ଜୟ ମା ସମଲେଇ। ମୁଇଁ ହଉଛେଁ ପ୍ରଭା ଆଉ ଆପଣମାନେ ଦେଖୁଛନ୍ ପିକେ ପ୍ରଭା ୟୁଟ୍ୟୁବ୍ ଚ୍ୟାନେଲ୍। ଆଜି ଭିଡ଼ିଓ ବନାବାର କାରଣ ଇଟା ଏ କି ତାର୍ ମାନେ ରାତିର୍ 12, 12:30 ହେଇଗଲାନ। ଆରୁ ତାର୍ ମାନେ ମତେ ଝୁମରା ନାଇଁ ଲାଗବାର୍। କାଁ ହେଲେ କି ମତେ ଆଜି ଏତେ ଖୁସି ଲାଗୁଛେ, ଏତେ ଖୁସି ଲାଗୁଛେ ଯେ କହନି ନା। ଏତେ ଖୁସି ହେବାର କାରଣ ହଉଛେ ମୁଇଁ କାଲି ରଥ ଦେଖି ଯିମି ପୁରୀକେ। ଭଗବାନ, ଦେଖି ଯିମି ବୋଲି ଭାବୁଛେଁ, କାଣା ହେବା କେଜାନି, ମୁଇଁ ବି ଜାନି ନି ପାରବାର୍। ମାନେ ଭଗବାନ ମତେ ଡାକିନ ତାକର ପାଖକେ। ଲୋକ୍ କହେସନ୍ କି ତାର୍ ମାନେ କାଲିଆର ଡୋରି ଯାହାକେ ଲାଗ୍ସି ନି କେଁ, ସେ ହିଁ ଜଗନ୍ନାଥ ମହାପ୍ରଭୁକେ ଦେଖି ପାରସି, କି ତାର୍ ପାଖକେ ଯାଇ ପାରସି ବୋଲିକରି କହେସନ୍। ବାକି ଭଗବାନ କାଣା କରସନ୍ ମୁଇଁ ବି ନି ଜାନି। ଡୋରି ଲାଗିଛେ ବେଲେ ମୁଇଁ ସିଓର ଯିମି। ବାକି ବହୁତ ଖୁସି ଲାଗୁଛେ। ରାତିର୍ 12, 12:30 ପାଖାପାଖି ହେଲାନ, ମତେ ଝୁମରା ନି ଲାଗବାର୍, କାଁ ହେଲେ କାଲି ରଥଯାତ୍ରା ଦେଖି ଯିମି ପୁରୀକେ ବୋଲିକରି। ହେ ଭଗବାନ, ତମର ପାଖକେ ନିଅ। ତ ଦେଖୁଁ କାଣା ହଉଛେ, ମୁଇଁ ଭଗବାନ ପାଖକେ ଯାଇ ପାରୁଛେଁ କି ନି ପାରବାର୍, କି ରଥ ଟାଣି ପାରୁଛେଁ କି ନି ପାରେ, କି କାଣା ହଉଛେ କାଲି ଦେଖୁଁ। ଫାଇନାଲି ଆମେ ପୁରୀ ପହଞ୍ଚି ଗଲୁ। ହେ ଭଗବାନ, କେତେ ଲୋକ୍! ମାନେ ଷ୍ଟେସନରେ ଏତେ ଲୋକ୍, ମତେ ତ ଏନ୍ତା ଲାଗୁଛେ କି ଠାନେ ହିଁ ରଥ ଘିଚବେ ଭଲିଆ ଲାଗୁଥିଲା। ଯଦି ଷ୍ଟେସନରେ ଏତେ ଭିଡ଼୍, ତ ବଡ଼ ଦାଣ୍ଡରେ ଆଉ କେତେ ଭିଡ଼୍ ନି ହେବେ? ହେ ଭଗବାନ, କେତେ ଲୋକ୍! ଧୀରେ ଧୀରେ ତାରପରେ ଆମେ ବାହାରକେ ବାହାରଲୁ, ହସି ମଜାକ କରି କରି। କେତେ ଲୋକ୍ ରେ ବୁଆଗୋ! ମାନେ ସମସ୍ତେ ଇଟା ସବୁ ରଥ ଘିଚି ଯାଉଛନ୍। ବାହାରକେ ଯାଉଛୁଁ। କେତେ ଲୋକ୍ ଯେ ଦେଖ ଭଗବାନ! ତାର୍ ମାନେ ଏତେ ଇଟା ତାର୍ ମାନେ ଷ୍ଟେସନରୁ ଇଟା ଯାଉଛନ୍, ବାହାରକେ ବାହାରଛନ୍, ଏ ଷ୍ଟେସନରେ ସବୁଆଡୁ ଲୋକ୍ ଆସଛନ୍ ନା, ତ କେତେ ଭିଡ଼୍ ଅଛନ୍ ଭଗବାନ! ରଥଯାତ୍ରା, ଜୟ ଜଗନ୍ନାଥ। ତାରପରେ ଷ୍ଟେସନରୁ ବାହାରଲୁ କି ଦେଖଲୁ କି ବୁଆଗୋ ଲାଇନ୍ ଲମେଇଛନ୍, ଯେନ ପାରି ସେନ ଲାଇନ୍ ଲମେଇଛନ୍, ତ ଆମେ ବୁଝି ନି ପାରଲୁ। ତାପରେ ଯାଇକରି ପଚରାଲୁ କି ଲୋକ୍ କହେଲେ ପ୍ରସାଦ ବଣ୍ଟନ କରଛନ୍ ବୋଲିକରି। ଯେତେବେଲେ ଜାନଲୁ କି ପ୍ରସାଦ ଦଉଛନ୍ ବୋଲି, ଆମେ ବି ତାର୍ ମାନେ ଲାଇନ୍‌ରେ ଠିଆ ହେଇଗଲୁ, କାଁ ହେଲେ କି ଭୁକେ ଅଛୁ ନା, ଖାଏମୁ ଟିକେ ବୋଲିକରି। ଭୁକାଲେନ୍ଟା ମାନେ ଯୁଡ଼େ ଯାଇଥିଲୁ ନା, ସେଥିର ଲାଗି। ଏନ୍ତା ଖାଇବା ଷ୍ଟଲ୍, ମାନେ ପ୍ରସାଦ ଷ୍ଟଲ୍ ଗୁଟେ ଜାଗା ନି ଥାଇ, ବହୁତ ଜାଗାରେ ଦଉଥିଲେ, ବହୁତ ଜାଗାରେ ବଣ୍ଟା ଯାଉଥିଲା। କାଁ ହେଲେ କି ଗୁଟେ ଜାଗାରେ ଯଦି କରବେ ବେଲେ ଟିକେ ଅସୁବିଧା ହେବା, ସମସ୍ତଙ୍କୁ ପ୍ରୋବ୍ଲେମ୍ ହେବା, ବହୁତ ଲୋକ୍ ନା, ତ ସେଥିର ଲାଗି ଲୋକ୍ ଭୁକେ ସୁସେ ଯେନ ପାରି ସେନ ଖାଇ ଦଉଥିଲେ। ବାକି ଆମେ ଗୁଟେ ଦୁକାନ ଠାନକେ ଗଲୁ, ସେଠାନେ ଖାଇଲୁ। ରିତୁ ତ ଖାଇଦେଲା ଝାଁ କରି, ମୁଇଁ ଖାଇ ନି ପାରଲି। ଆଉ ମୁଇଁ ଭିଡ଼ିଓ ବନାଲି ବେଲେ ରିତୁ ଭାବଲା କି ଫଟୋ ଉଠଉଛେ ବୋଲିକରି ବଢ଼ିଆ ପୋଜ୍ ଦେବା ଲାଗି ବାଲ୍ ସେଟିଂ କରି ଦେଖଲା। ଦେଖଲା ବେଲେ ଭିଡ଼ିଓ ବନଉଛେ, ଦାଁତକେ ଦେଖେଇ ଦେଲା, "ଓ ମାଇ ଗଡ୍, ଭିଡ଼ିଓ ବନଉଛେ।" ତାରପରେ ପେଟ୍ ପୁରି ଗଲା କି କାଁ କରମୁ, ହିରୋଇନ୍ ବାଇରେ ଯାଇକରି ଟିକେ ରେଷ୍ଟ ଟିକେ ନେମା ବୋଲି ଭାବଲୁ। ତ ରେଷ୍ଟ ନେବାର୍ ଲାଗି ଜାଗା ନି ଥାଇ, ତ ପଲେଇ ଗଲୁ ଷ୍ଟେସନକେ। ଷ୍ଟେସନନୁ ଯାତ୍ରୀମାନଙ୍କର ସାଙ୍ଗେ ଟିକେ ରେଷ୍ଟ ନେଲୁ, ଆଉ କାଁ କରମୁ। ଭକ୍ତମାନଙ୍କର ଲାଗି ସବୁ ଜାଗାରେ ବଢ଼ିଆ ସୁବିଧା କରାଯାଇଥିଲା। ଷ୍ଟେସନରେ ରେଷ୍ଟ ନେବାର୍ ଲାଗି ବି ତାର୍ ମାନେ ସବୁ ବ୍ୟବସ୍ଥା ଥିଲା। ଆଉ କିହେ ତାର୍ ମାନେ ଭୁକେ ବି ନି ରହିପାରନ୍, ସବୁ ଜାଗାରେ ଭୋଗ ଦିଆଯାଉଥିଲା। ବହୁତ ବଢ଼ିଆ ଲାଗଲା। ତାରପରେ ଷ୍ଟେସନନୁ ପଲେଇ ଆସଲୁ ଜଗନ୍ନାଥ ମହାପ୍ରଭୁ ପାଖକେ ଯିମୁ ବୋଲି। ଆମେ ଜଗନ୍ନାଥ ମନ୍ଦିର ଖୋଜି ଖୋଜି ଯାଉଛୁ। ବାକି ନି ଜାନବାର୍ ଇଟା ଆମେ ମନ୍ଦିର ଚାଲି ଚାଲି ସବୁବେଲେ ଯାଏସୁ ଅଲଗା ବାଟୁ, ଆଜି ଟ୍ରେନ୍। ତ ଜାନି ନି ପାରବାର୍। ସେଲ୍ଫି ଷ୍ଟାଣ୍ଡ ଗୋଟେ ନେବାର ଅଛି, ମତେ କିଛି କିଛି। ଇଏ ପୁରା ସେଲ୍ଫି ଷ୍ଟାଣ୍ଡ ହେଲା। ବଡ଼ ଦାଣ୍ଡ ପୁରା ସାମ୍ନାନୁ ଆସୁଛୁ ଦେଖ। ଆକ୍ଚୁଆଲି ଆମେ କେନ୍କେ ଯାଉଛୁ ଯେ ନିଜେ ବି ଜାନି ନି ପାରବାର୍। ହାଁ? ବାକି ଆସିକରି ଏଠାନେ ବୁଲୁଛୁ। ଇଏ କହୁଛେ ମନ୍ଦିରକେ ଏଇଟା ରଥ ଘିଚବାର୍ ଲାଗି ଅଛେ, ଆଉ କହୁଛେ ପାତଲଘଣ୍ଟା ପଚରାବାର୍ ଲାଗି ଅଛେ। ଏଇଟା ପାତଲଘଣ୍ଟା ପଚରାବାର୍ ଲାଗି ଅଛେ, ପରିବା ନେବା ପରେ। ସବୁଆଡ଼େ ଭଗବାନଙ୍କ ନାମ ଜପ କର। ହରେ ରାମ, ହରେ ରାମ, ରାମ ରାମ, ହରେ ହରେ। ଆଜି ବଢ଼ିଆ ଲାଗୁଛେ ଆସିକରି। ଖରାରେ ବୁଲୁଥିଲୁ, ଅଥା ଲାଗଲା ବୋଲି ଗୁଟେ ଜାଗାକେ ଗଲୁ ସରବତ ପିଇବାର୍ ଲାଗି। ମୁଇଁ ତ ସରବତ ପିଇ ସାରିଥିଲିନ, ରୀତି ପିଉଛେ ସରବତ। ବାକି ଏତେ ଖରା ହଉଥିଲା ଯେ ତାର୍ ମାନେ ଦିହେକେ ଥଣ୍ଡା କରବାର୍ ଲାଗି ବି ଲୋକମାନେ ପାଏନ୍ ଝିଟୁଥିଲେ। ଗୁଟେ ଲୋକ୍ ତ ମୋର୍ କାନେ ପାଏନ୍ ଝିଟି ଦେଲା, ମୋର୍ କେନ୍ତା କେନ୍ତା ଲାଗିଗଲା, ତରସର ପଲେଇଗଲି। ଖରା କେତନି କେତେ ଖରା ବିଲ୍ କରୁଥାଏ ଭଗବାନ, ଏତେ ଖରା କରୁଥାଏ। ଆଉ ଚାଲଲୁ ରଥ ଘିଚବାର୍ ଲାଗି, ଆଗକେ ଆଗକେ ଲୋକ୍ ପାଏନ୍ ମାନେ ଝିଟିତେଲ୍ ଯାଉଥିଲେ। ଛୋଟ୍ ଛୋଟ୍ ରଥ୍ ମାନେ ବନେଇ କରି ବି ରଥ୍ ଘିଚୁଥିଲେ, ବହୁତ୍ ବଢ଼ିଆ ଲାଗୁଥିଲା। କେତେ ପ୍ରକାର ତାର୍ ମାନେ ଭଗବାନର ନାଁ ଜପୁଥିଲେ ଯେ କହ ନାଇଁନ। କେତେ ପ୍ରକାର ଖେଲ୍ କୁଦ୍, କେତେ କାଣା ହଉଥିଲା, ବଢ଼ିଆ ଲାଗୁଥିଲା। ମୁଇଁ ବିଶ୍ୱାସ କରି ନି ପାରୁଥାଇ କି ମୁଇଁ ପୁରୀ, ମାନେ ରଥଯାତ୍ରାକେ ଆସିଛେଁ, ଭଗବାନ ପାଖ୍କେ ଆସିଛେଁ ରଥ ଘିଚବାର୍ ଲାଗି ବୋଲିକରି। ମାନେ ଲୋକ୍ ସତ୍ କହେସନ୍ କି ଯାହାକେ ଭଗବାନର ଡୋରି ଲାଗ୍ସି, ସେ ଏକା ହିଁ ପୁରୀ ଯାଇ ପାରସି କି ମାନେ ଭଗବାନକେ ଦର୍ଶନ କରି ପାରସି। ମତେ ଏତେ ଉସତ୍ ଲାଗୁଥିଲା, ମୋର୍ ନିଜର୍ ଜୋତାକେ ମୁଇଁ ଫିକି ଦେଇଥିଲି, କାଁ ହେଲେ କି ଖାଲି ପାଦେ ଭଗବାନଙ୍କର ରଥକେ ଘିଚ୍ମି ବୋଲିକରି ଭାବଲି, ଭଗବାନକେ ପାଖୁ ଦେଖ୍ମି, ବାହାରକେ ଆସ୍ବେ, ସେଥିର୍ ଲାଗି ବୋଲି ମୋର୍ ସୁକେ ମାନେ ମୁଇଁ ଫିକି ଦେଇଥିଲି ଖାଲି ପାଦେ, ଖାଲି ଭଗବାନର ରଥ ଘିଚବାର୍ ଲାଗି। ସେ ଆଶାରେ ଏତେ ଖୁସି ଲାଗୁଥିଲା ଯେ ମୁଇଁ କହି ବି ନି ପାରେ। ଏତେ ଭିଡ଼। ଘରକେ ପୁନେ ଦେଖାଲେ ବି ଖୁସି ହେଇଯିବେ। ମାନେ 4:14 ହେଇଛେ, ବାକି ଭିଡ଼ ନି ହେବାର। ଏତେ ଭିଡ଼ରେ ସବୁ ପେଲି ଠେଲି କରି ତ ଆମେ ପୁରା ଭିତରକେ ପଲେଇ ଯାଇଥିଲୁ, ପୁରା ଭଗବାନର ପାସ୍କେ ପଲେଇ ଯାଇଥିଲୁ। ବାକି ସେ ଜାଗାରେ ଟୋଟାଲି ନିଶ୍ୱାସ ବି ନେଇ ନି ହଉଥାଇ, ଏତେ ଜାକି ଦଉଥିଲେ, ତାର୍ ମାନେ ଲୋକ୍ ବେହୋସ୍ ବି ହେଇଯାଉଥିଲେ, ଖାଲି ଆମ୍ବୁଲାନ୍ସ ଆସୁଥିଲା, ପୁରା ପାଖ୍କେ ପଲେଇ ଯାଇଥିଲୁ। ତାପରେ ଫେରି କେନ୍ତା କେନ୍ତା କରି ଫେରି ପଛକେ ଘୁଚି ଆସ୍ଲୁ, ଆରୁ ଗୁଟେ ଫ୍ରି ଜାଗାରେ ରହେଲୁ। ରିତୁ ତ ଡରିଗଲା, ମୁଇଁ ଆଉ ନି ଯାଏନ ବୋଲିକରି କହେଲା, ଚାଲ୍ ପଲାମା ବୋଲିକରି କହେଲା। ତ ମୁଇଁ ତାହାକେ କହେଲି କି ତୁଇ ପଏସା ନେ ହଉ, ଘରକେ ପଲା, ମୁଇଁ ବାକି ଆସିଛେଁ, ରଥ ଘିଚ୍ମି ଆଉ ଯିମି ବୋଲିକରି ମୁଇଁ ତାହାକେ ବଟେଇ ଦେଇଥିଲି। ଆଉ ସେ ଜାଗାରେ ଆମେ ରିତୁ ମୁଇଁ ଅଲଗା ହେଇଯାଇଥିଲୁ, ଆଉ ମୁଇଁ ଭିତରକେ ପଲେଇଥିଲି, ରିତୁ ପଲେଇ ଆସିଥିଲା ବାହାରକେ। ରିତୁ ମୁଇଁ ତ ଅଲଗା ହେଇଗଲୁ, ତାପରେ ମୁଇଁ ଏକଲା ଏକଲା ଭଗବାନର ପାସ୍କେ ଗଲି। ସେ ଜାଗାରେ ବେଲ୍ ବସ୍ତା ଗଦା ହେଇଥିଲା, ତ ସେନ ପୋଲିସ୍ ମାନେ ବି ଥିଲେ। ମୁଇଁ ତାହାକୁ ରିକ୍ୱେଷ୍ଟ କରି କରି ସେ ଜାଗାରେ ଠିଆ ହେଇକରି ଦେଖିଲି। ଆଉ ହେନ ଫଟୋ ଭିଡ଼ିଓ ବି ସବୁ ହେଇଥିଲା, ମୁଇଁ ସବୁ କିଛି ଦେଖି ପାରୁଥିଲି। ଆର୍ ସେ ଜାଗାରେ ଗୁଟେ ସେନ୍ତା ବାପାର ବୟସ ତ ନୁହେଁ, ତାଙ୍କର୍ନୁ କମ୍ ବୟସ ହେବାର୍, ସେନ ଆଉ ଜଣେ ବି ବ୍ୟକ୍ତି ଥିଲା। ମୁଇଁ ଯେତେବେଲେ ରଥ ପାଖ୍କେ ଆସ୍ଲା, ମୁଇଁ କାନ୍ଦି ବସ୍ଲି ବହୁତ୍ କି। ସେ କହେଲେ, "କେଁ ହେଲେ କାନ୍ଦୁଛୁ?" ବେଲେ ମୁଇଁ କହେଲି, "ମତେ ରଥ ଘିଚବାର୍ ଥିଲା ତ ସେଥିର୍ ଲାଗି" ବୋଲି, ଆଉ ମତେ ଭଗବାନକେ ପୁରା ପାଖୁ ଦେଖବାର୍ ଥିଲା ବୋଲିକରି କହେଲି। "ହଉ, ଠିକ୍ ଅଛେ" ବୋଲିକରି କହେଲେ। ଆଉ ତାମାନେ ମତେ ପୁରା ପୋଲିସ୍ ସୁରକ୍ଷା ଦେଲା ଭଲିଆ ମତେ ପୁରା ମାନେ ପାଖ୍କେ ନେଇଗଲେ। ମୁଇଁ ରଥ ବି ଘିଚି ପାରିଲି, ଭଗବାନକେ ପାଖୁ ବି ଦେଖି ପାରିଲି। ମତେ ଏତେ ଖୁସି ଲାଗଲା କି ମତେ ଏନ୍ତା ଲାଗଲା କି ସେଟା ସେ ମଣିଷ ମାନେ ପୁରା ମାନେ ଭଗବାନ ଜଗନ୍ନାଥ ମହାପ୍ରଭୁ ମାନେ ମତେ ମାନେ ତାକର୍ ପାଖ୍କେ ନେଇକରି ଗଲେ ପୁରା, ମାନେ ମୁଇଁ ତାକର୍ ରଥକେ ବି ଘିଚି ପାରିଲି, ମତେ ବହୁତ ଖୁସି ଲାଗଲା। ରଥର ସେ ଦଉଡ଼ିର ରସି ବି ମୁଇଁ ଛିଡ଼େଇ କରି ମୁଇଁ ଆନିଥିଲି। ମତେ ତ ଏନ୍ତା ଲାଗୁଛେ ସେ ମଣିଷ ଜଣକ ସେ ଆର୍ କିହେ ନିସି, ସେ ଭଗବାନ, ମାନେ ସେ ନିଜେ ମତେ ଆସିକରି ପୁରା ମାନେ ତାକର୍ ପାଖ୍କେ ମତେ ନେଇଥିଲେ। ମୁଇଁ ତାକର୍ ରଥ ମାନେ ବି ଘିଚି ପାରିଲି, ସେଥିରୁ ମାନେ ଗୁଟେ ରସି ବି ଆନି ପାରିଲି, ସେ ଦଉଡ଼ିର ରସି ଛିଡ଼େଇ କରି ମୁଇଁ ଆନ୍ଲି। ପୁରା ମାନେ ମତେ ଏତେ ଖୁସି ଲାଗଲା। ହେନୁ ତ ଆବାର୍ ନି ଲାଗୁଥି, ବାକି କାଁ କରବ, ଆସ୍ବାର୍କେ ତ ପଡ଼ବା ନା। ତ ସେଥିର୍ ଲାଗି ମୁଇଁ ପଲେଇ ଆସ୍ଲି। ହଁ, ସେ ମତେ ସାଙ୍ଗେ ମାନେ ଟିକେଟ୍ ବି ଆସିକରି ଟିକେଟ୍ କରିଦେଲେ, ଆଉ ମୁଇଁ ପଲେଇ ଆସ୍ଲି। ଦେଖ ଷ୍ଟେସନ୍ କେତେ ଭିଡ଼୍, ମାନେ ଆଜି ମାନେ କାଲି ବି ତାର୍ ମାନେ ରଥ ହେବା ତେଲ୍, 2 ଦିନ୍ ରଥ, ତ ସମସ୍ତେ ଇଟା ଅପେକ୍ଷା କରିଛନ୍। ଇ କେତେ ଯାତ୍ରୀ ଭଗବାନ, ଦେଖ ଇଟା। ତ ଇଟା ଥିଲା ମୋର୍ ରଥଯାତ୍ରା ଭିଡ଼ିଓ। କେନ୍ତା ଲାଗଲା ଦେଖବ, ଭଲ୍ ଲାଗଲା ବେଲେ କମେଣ୍ଟ କରବ, ଆଉ ଭଲ୍ ନାଇଁ ଲାଗଲେ କାଁ କର୍ମା। ବାକି ଆର୍ କାଣା କହେମି, ଏନ୍ତା କରି ତାପରେ ମୁଇଁ ପଲେଇ ଆସ୍ଲି ଆଉ।